ଜୟ ଜଗନ୍ନାଥ, ଜୟ ମା ସମଲେଇ। ଆମେ ଏବେ ଏଇଟା ଟ୍ରେନରେ ବସିଛୁଁ, ସମ୍ବଲପୁର ଯାଉଛୁଁ। ସମ୍ବଲପୁର ଗଲା ବାଟେ ଦେଖୁନ୍, ବରଗଡ଼ର ଡାଲିଆ ଚାଷ୍ କେନ୍ତା କରିଛନ୍। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ବଢ଼ିଆ ଲାଗୁଛେ। ଦେଖୁନ୍, ବରଗଡ଼ର ନଜାରା କେନ୍ତା ଦିଶୁଛେ। ଟ୍ରେନରେ ଆମେ ଏବେ ଅଛୁଁ, ଏଇଟା ଯାଉଛୁଁ। ଦେଖୁନ୍। ଜୟ ମା ସମଲେଇ। ଆମେ ଏବେ ଆସିଛୁଁ ସମଲେଇ ମନ୍ଦିର। ଦେଖୁନ୍, ଆମେ ଅଟୋରେ ଆସିଲୁ, ହେଥିଲାଗି ଭିଡ଼ିଓ ନାଇଁ ବନେଇ ପାରି। ଦେଖୁନ୍, ଏଇଟା ବି ଅଟୋରେ ଆସିଲୁ। ସରି, ଏବେ ଆସିଛୁଁ ସମଲେଇ ମନ୍ଦିର। ଦେଖୁନ୍। ଖାଲି ମୁଇଁ ଫଟୋ ମାରମି ନା ବଲ୍। ପହଞ୍ଚି ଗଲୁ ମା ସମଲେଇଙ୍କର ମନ୍ଦିର। ଦେଖୁନ୍, ମାଙ୍କର ମନ୍ଦିର। ବହୁତ ଦିନ ଆସ୍ମି ଆସ୍ମି ବୋଲୁଥିଲି, ଆସି ନି ପାରଲି ମାଙ୍କର ମନ୍ଦିରକେ। ଆଜି ଆସିଛେଁ। ଦେଖୁନ୍, ମା ସମଲେଇଙ୍କର ମନ୍ଦିର। ଆମର ପିଲାମାନେ ସବୁ। ବହୁତ ସୁନ୍ଦର ହେଇଛେ ମାଙ୍କର ମନ୍ଦିର, ମା ସମଲେଇଙ୍କର ମନ୍ଦିର। ଦେଖୁନ୍। ମାଙ୍କର ମନ୍ଦିର ଦେଖୁନ୍, ସବୁଆଡ଼େ। ଦେଖୁନ୍, ଇଆଡ଼େ ବି ଇଟା ସମଲେଇ ମନ୍ଦିର, ବହୁତ ପୁରାତନ ମନ୍ଦିର। ସମଲେଇଙ୍କର ମନ୍ଦିରରେ। ଏ ପଶ୍ଚିମ ଓଡ଼ିଶାର ଏଇଟା ହଉଛି ଐତିହାସିକ ମନ୍ଦିର। ମା ସମଲେଇ ଘରେ ଘରେ ପରିଚିତ। ମା ସମଲେଇଙ୍କର ପୂଜା ଗାଁ ଗାଁରେ ହଉଛେ। ଇଷ୍ଟ ଦେବୀ ମା ସମଲେଇ, ସମ୍ବଲପୁରରେ ତାଙ୍କର୍ ବାସସ୍ଥାନ, ତାଙ୍କର୍ ଗାଦି ଅଛେ ମା ସମଲେଇଙ୍କର୍। ଦେଖୁନ୍, ଆଉ ବହୁତ ସୁନ୍ଦରରେ ମା ସମଲେଇଙ୍କର୍ ମନ୍ଦିର୍ ବି ବନିଛେ। ଆଉ ତାଙ୍କର୍ ମନ୍ଦିରର ଚାରିଆଡ଼େ ଗାର୍ଡେନର ବହୁତ ସୁବିଧା କରାହେଇଛେ। ଦେଖୁନ୍, ଆପଣମାନେ ବି ଆସୁନ୍, ବହୁତ ସୁନ୍ଦର ଲାଗୁଛେ। ମାତ୍ରାରେ ଆସୁନ୍, ମା ସମଲେଇଙ୍କର ଦର୍ଶନ କରୁନ୍ ଆରୁ ଏନ୍ଜୟ କରୁନ୍। ପାର୍କର ବି ସୁବିଧା ଅଛେ। ସାମ୍ନାରେ ବି ଦେଖିବେ, ମୁଇଁ ଆପଣମାନକେ ଭିଡିଓ ମାଧ୍ୟମରେ ଦେଖାମି। ପାର୍କ ଉପରେ ବି ଦେଖିବେ, ବହୁତ ସୁନ୍ଦର ନଜର ଅଛି। ସିଆଡ଼େ ବି ଦେଖୁନ୍, ଇଟା ମୁଇଁ ଏବେ ଉପରକେ ଚଢ଼ୁଛୁଁ, ଆମର୍ ପିଲାମାନେ ଉପରେ ଯାଉଛନ୍। ଗଲେ ନା ତିନିଟା ଅଧାରୁ, ମୁଇଁ ପଛେ ଟିକେ ରହିଗଲି। ଦେଖୁନ୍, ଏଟା ଉପରକେ ଚଢ଼ିକରି ଆପଣକେ ଦେଖୁଛେଁ। ଦେଖୁନ୍, ନଦୀ ସାମ୍ନା, ମହାନଦୀ ସାମ୍ନାରେ ପୁରା ଲାଗିକରି ଅଛେ। ଇଆଡ଼େ ରୋଡ ବି ଅଛେ, ଓଭରବ୍ରିଜ ଯିବାରେ ବନେଇ କରି। ଦେଖୁନ୍, ଏଟା ଆମର୍ ପିଲାମାନେ ଅଛନ୍। ଆମେ ପାଞ୍ଚ ଜଣ ଆସିଛୁଁ। ଆଉ ଦେଖୁନ୍, ଦର୍ଶକମାନେ ବି ଗହଲି ଅଛନ୍ ତାର୍ ମିଡିୟମରେ। ଇଆଡ଼େ ବୁଲବାର୍ ଲାଗି ବହୁତ ଖରା ଲାଗି ଦର୍ଶକ ନି ଆସବାର୍, ସନ୍ଧ୍ୟା ଟାଇମରେ ଆସୁଥିବେ। ଆମେ ଏବେ ତ ସନ୍ଧ୍ୟା ତକ୍ ନି ରହିପାରୁଁ, ସେଥିର୍ ଲାଗି। ଦେଖୁନ୍, କେତେ ବହୁତ ସୁନ୍ଦର ଲାଗୁଛେ। ଆପଣମାନେ ବି ଆସୁନ୍, ମଜା କରୁନ୍, ମସ୍ତି କରୁନ୍ ମା ସମଲେଇଙ୍କର ମନ୍ଦିରକେ। ଆଉ ଦେଖୁନ୍, ଏଇଟା ମହାନଦୀର ତରାରଟା କେତେ ସୁନ୍ଦର ଲାଗୁଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଯେନ୍ ଆଡ଼େ ଦେଖିଦେବେ ପୁରା ଦେଖୁଥା ଭଲିଆ ଲାଗୁଛେ। ଆମେ ତ ସମ୍ବଲପୁରୀ ଭାଷାରେ କହେସୁଁ, ଯଦି ଭୁଲ ଭଟକା ଥିଲେ ମାଫ କରବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ମା ସମଲେଇଙ୍କର ମନ୍ଦିର। ସାମ୍ନାରେ ରୋଡ ଅଛେ, ସିଆଡ଼େ ବି ଅଛେ। ଆଉ ଆମେ ଖାଲି ପାଦରେ ଆମେ ବୁଲଲୁ, ସେଥିର୍ ଲାଗି ସବୁଆଡ଼େ ବୁଲି ନି ପାରବା। ବହୁତ ଗରମ ଅଛେ। ଦେଖୁନ୍, ଏଟା ଉପରୁ ଆପଣମାନକେ ଭିଡିଓ ମାଧ୍ୟମରେ ଦେଖଉଛେଁ କେନ୍ତା ଅଛେ। ଦେଖୁନ୍, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ଭିଡିଓକେ ଯଦି ଭଲ୍ ଲାଗବା କମେଣ୍ଟ କରବେ, କମେଣ୍ଟ କରବାଟା ନାଇଁ ଭୁଲବେ। ଯଦି ଆମର୍ ଭୁଲ ଭଟକା ହେବା, ଦର୍ଶକ ହିଁ ଭଗବାନ। ଦର୍ଶକ ଯଦି ଆମକେ ନି ବତାବ କମେଣ୍ଟ ମାଧ୍ୟମରେ, ହେଲେ ଆମେ ଭିଡିଓରେ ହେତ୍କି ଖାସ୍ ନି ଜାନିପାରୁ। ସେଥିର୍ଲାଗି ଦର୍ଶକମାନେ ଏଖା ଭଗବାନ, ଦର୍ଶକମାନେ ସବୁ କିଛି। ସେଥିର୍ଲାଗି ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍, ଭଲ୍ ଲାଗଲେ କମେଣ୍ଟ କରୁନ୍। ଏଇଟା ହଉଛନ୍ ଆମର୍ ପିଲାମାନେ, ଦେଖୁନ୍, ଚାର୍ ଜଣ, ମୋର୍ ସାଙ୍ଗେ ପାଞ୍ଚ ଜଣ। ଆମର୍ ଭଞ୍ଜାଟେ, ଦେଖୁନ୍। ଆସିଛୁ ମା ସମଲେଇଙ୍କର ମନ୍ଦିର। ସେଟା ଦେଖୁନ୍, ହଂସ ଖେଲୁଛନ୍। ଦେଖୁନ୍, ଏଇଟା ହଉଛେ କିଛି ଗୁଟେ କୁଣ୍ଡ ବନେଇଛନ୍, ପାଣି କୁଣ୍ଡ। ସେନ ହଂସ ବି ଅଛେ। ଆପଣମାନକେ ଦେଖଉଛେଁ, ଟିକେ ଜୁମ୍ କରମି, ଦେଖବେ। ଦେଖୁନ୍, ଇଆଡ଼େ ପାର୍କ ଓ ହଂସ ଦେଖୁନ୍, ସେଆଡ଼େ ସେଟା ବସିଛନ୍ ହଂସମାନେ। ବହୁତ ବଢ଼ିଆ ଲାଗୁଛେ। ଆପଣ ଆସୁନ୍ ସମ୍ବଲପୁର, ମା ସମଲେଇ ମନ୍ଦିର ଭୁଲି ନି ପାରୁନ୍, ଯେନ୍ତା ବନିଛେ। ବହୁତ ସୁନ୍ଦର ଲାଗୁଛେ। ଆମକୁ ତ ଆସବାର୍ ଲାଗି ଏଖା ମଜା ନାଇଁ, ଆସବାର୍ ଲାଗି ଏଖା ଆମକୁ ଇଚ୍ଛା ନି ଲାଗୁଥି। ବୁଝଲେ କି ନି? ବହୁତ ସୁନ୍ଦର ହେଇଛେ। ଆପଣମାନେ ବି ଆସୁନ୍, ମଜା କରୁନ୍, ମସ୍ତି କରୁନ୍। ସମଲେଇ ମନ୍ଦିର ମାଙ୍କର। ଏଟା ସବୁ ଆମର ପିଲାମାନେ ପାଞ୍ଚ ଜଣ ଆସିଛୁ ଆମେ। ଙ୍କର ମନ୍ଦିର ଆସୁନ୍, ଆପଣମାନେ ବୁଲିକରି ଯାଉନ୍। ବହୁତ ସୁନ୍ଦରରେ ବନା ହେଇଛେ, ଗାର୍ଡେନ ଅଛେ, ବହୁତ ସୁବିଧା ଅଛେ। ମହାନଦୀ ସାମନାରେ ପୁରା ପାର୍କ ସଜା ହେଇଛେ, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆପଣମାନେ ବି ଆସୁନ୍, ମଜା କରୁନ୍, ମସ୍ତି କରୁନ୍। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ। ଦେଖୁନ୍। ଆଉ ଦେଖୁନ୍, ଲାଇନରେ ଲାଗିଛୁଁ। ଜୟ ମା ସମଲେଇ। ଭିଡିଓକେ ଏଣ୍ଡ କର।